ଘରେ। ମୁଇଁ ତାକେ କେନ୍ତା କହେମି, ମୁଇଁ ତାକେ ଭଲ୍ ପାଉଛେଁ ବୋଲି? ବହୁତ ଡର ଲାଗୁଛେ ଯେ। ଆଚ୍ଛା, କହିକରି ଛାଡ଼ମି ହିଁ ଛାଡ଼ମି, ନାହେଲେ ମୁଇଁ ଆଚ୍ଛା ଆମର୍ ଘର୍ ବି ନାଇଁ ଯାଏ। ହଉ, ଯାହା ହଉଛେ ଦେଖାଯାଉ। ଆରେ ରୁବି ମୋର୍ ଲାଗି ଏତ୍କି କରବା ବୋଲି ମୁଇଁ କେଭେ ନି ଭାବିଥେଇ। ଲେକିନ୍ ରୁବି ମୋର୍ ଲାଗି ଜାନ୍ ବି ଦେଇପାରେ। ଲେକିନ୍ ମୁଇଁ ତାକେ ଏତ୍କି ଭଲ୍ ପାଏସି ନି। ଆଜ୍ଞା, ମୋର୍ ଲାଗି ସେ ବହୁତ କିଛି କଲା। ଲେକିନ୍ ମୋର୍ ଦିଲ୍ ଆଜ୍ଞା ବହୁତ ଖୁସି। ବୁଝିଲୁ? ଇ କେନ୍ଦା ରୁବି ଘର୍ ବାଟୁ କାଁ କରି ବାହାରୁଛେ ଗା? ମୁଇଁ ତ କିଛି ବୁଝି ନା ପାରବାର୍। ଯାଏଁ ତ ହେଲେ ଗୁଟେ କାରଣଟେ ଥିବା। ଯାଏସି ତ, ମୁଇଁ ଦେଖମି। ତୁଇ ରୁବି ଘର ବାରାଡୁ ତୁଇ କେନ୍ତା ଆସୁଛୁ? ଆଚ୍ଛା, ଓ। କହ ନ ବୋ, ତୁଇ ରୁବି ଘର ବାରାଡୁ କେନ୍ତା ଆସୁଛୁ? ଏ, ତୁଇ ବୁଝୁନି କାଁ? ତୁଇ କହ ତ ମତେ ପହଲା। ଏ, ଫିଲିଙ୍ଗସ୍ କାକେ ଦେନି ହେଉ। ତତେ କିଏ କହୁଛେ ଦେ ବୋଲି ବୋ? ମତେ ଖାଲି କହ, ତୁଇ ତାର ବାରାଡୁ କାଁ କରି ବାହାରୁଛୁ? ଏ, ରୁବି ସାଙ୍ଗେ ଭେଟ୍ ପଡ଼ବା ଲାଗି ଯାଇଥିଲି। ରୁବି ସାଙ୍ଗେ ଭେଟ୍ ପଡ଼ବା ଲାଗି ଯାଇଥିଲୁ? ହଁ। ଆଉ ମୁଇଁ ତାକେ ଭଲ୍ ପାଉଛେଁ ହୋ। ନାଇଁ ବୋ, ତୁଇ ଠକୁଛୁ, ତୁଇ ମଜା କରୁଛୁ। ମୁଇଁ ରୁବିକେ ମୋର୍ ଜାନ୍ ଏ ରୁବି, ମୁଇଁ ବହୁତ ଭଲ୍ ପାଉଛେଁ ତାକେ। ଆରେ ମୁଇଁ ବି ଭଲ୍ ପାଉଛେଁ ବୋଲି ତ ଏଖେନ୍ ଭେଟ୍ ହେଇଯାଇଥିଲି ହୋ। ଭେଟ୍ ହେଇଯାଇଥିଲୁ? ହଁ। ହେ ବୋ, ନାଇଁ, ନାଇଁ, ରୁବିକେ ମୁଇଁ ଭଲ୍ ପାଉଛେଁ। ଏ, ତୁଇ କେନ ଭଲ୍ ପାଉଛୁ? ମୁଇଁ ଭଲ୍ ପାଉଛେଁ। ତୁଇ ଠକୁଛୁ, ତୁଇ ମଜା କରୁଛୁ। ସିରିୟସଲି ହୋ, ଏଖେନ୍ ଯାଇଥିଲି, ଦେଖଲୁ କାହିଁ? ପାତଲ ଘଣ୍ଟା ରେଟ୍ ଶୁନଲେ ତ ମୁଡ୍ ପାଗଲ ହେଇଯିବା। ଶଲା 5 ପାକେ 20 ଟଙ୍କା। ଏଇ ବାଇଗଣ ରେଟ୍ ବଢ଼ତାଲ ହିସାବେ ବଢ଼ତେଲ୍ ଯାଉଛେ। ଦେଖ ତ ଶଲା, ମୋର୍ ସାଇକେଲ ଚକା ଥି ପମ୍ପ ଟିକେ ଦେଇ ନା ପାରବା। ହେଁ? ଇ ସାଇକେଲ ବି ବନେଇ ନା ପାରବା ଠିକ୍ ସେ, ଯିବାର୍ ନାଇଁ। ମୁଡ୍ ପାଗଲ ହେଇଯାଉଛେ। ମୁଡ୍ ପାଗଲ ହେଇଯାଉଛେ। କାଁ ହଉଛେ? ବାଃ। ଶଶୁର ଜି, ନମସ୍କାର। ନମସ୍କାର, ନମସ୍କାର। ହେବୋ, ମତେ ଶଶୁର ଜି କେନ୍ତା କହୁଛ? ହେଁ? ମୁଇଁ ତମର ଝିକେ ଭଲ୍ ପାଏସି। ଇ ନାଇଁ, ଇ ଭଲ୍ ନାଇଁ ପାଏ, ମୁଇଁ ଭଲ୍ ପାଏସି। ମୁଇଁ ତୁମର ଝି ଲାଗି ମୁଇଁ ବହୁତ ରହ, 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 ମୁଇଁ ମୋର୍ ସାଇକେଲଟା ଉଠାସି। ରହି যাব। ଇହାନି କହ। ଆକ୍ଚୁଆଲି କାଁ କେଁ, ମୁଇଁ ତୁମର ଝି ରୁବି କେ ମୁଇଁ ବହୁତ ଭଲ୍ ପାଉଛେଁ। ଇ ନାଇଁ, ମୁଇଁ ତୁମର ଝିକେ ଭଲ୍ ପାଏସି। ଏଖେନ୍ ଭେଟ୍ ହେଇକରି ଆଉଛେଁ। ଠକୁଛେ, ଇ ଠକୁଛେ। ଇ ବାଇରାଡୁ ବାହାରଲା ବୋଲି ତୁଇ ତାକେ ଭଲ୍ ପାଇଗଲୁ ନା ବୋ? ମୁଇଁ ତୁମର ଝିକେ ବହୁତ ହିଁ ଭଲ୍ ପାଏ, ସେ ବି ମତେ ବହୁତ ଭଲ୍ ପାଏସି। ଆରେ ସବୁ ଯେ କେବେ ଭେଟ୍ ନି ଯେ। ତୁଇ ଛାଡ଼ ବୋ, ତୁଇ ଛାଡ଼, ତୁଇ କେନୁ ଭଲ୍ ପାଏସୁ? ସବୁ, ସବୁ, ସବୁ। ତୁଇ କାଁ ହୋ, ତୁଇ? ସାର୍ଟଟା ଚିରି ଦେଲୁ, ଗଲା କେନ? ସାର୍ଟଟା ବଦଲେଇକରି ଆଉଛେଁ, ଦେଖଲି। ହଉ, ଯା, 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 ପଲା। ଠିକ୍ କରି କହୁଛେ, ରୁବିକେ ଭଲ୍ ପାଉଛେଁ। ରୁବି ମୋର୍ ଏ, ତୋର୍ କେବେ ହେଇ ନି ପାରେ। ମୋର୍ ଶଶୁର ଆଗଦି ମତେ ବେଇଜ୍ଜତି ନାଇଁ କର୍। ରୁବିକେ ମୁଇଁ ବହୁତ ଭଲ୍ ପାଏସିଁ, ବୁଝିଲୁ? ରୁବି ମୋର୍ ଜାନ୍ ଏ, ମୋର୍ ସବୁ କିଛି ଏ ରୁବି। ରୁବି ଲାଗି ମୁଇଁ ମରି ବି ଯିମି ବୋ। ଆରେ ମୋର୍ ଶଶୁର ହେଲେ, ମୋର୍ ଶଶୁର ଏ ଓ। ଆରେ ତୋର୍ ଶଶୁର କେନ୍ତା ହେଲା ହୋ? ଏଟା ମୁଇଁ ରୁବିକେ ଭଲ୍ ପାଏସିଁ। ରୁବି ଲାଗି ତୁଇ, ଆରେ କାଣା କରିପାରୁ କହ? ମୁଇଁ ରୁବି ଲାଗି ଇ ଯେନ୍ ଦେଖୁଛୁ ଆମର୍ ଏ ବାବୁ, ଏ ବାବୁ, ହେଲା ରେ, ହେଲା, ମୁଇଁ ଝି ଜନମ୍ କରିକିରି ବୁଡ଼ି ଗଲିନ ରେ ବାବୁ, ବୁଡ଼ି ଗଲି, ଝି ଜନମ୍। ବେଶ ଅଛେ, ହେନ୍ତା ନାଇଁ ହୁଏ। ରୁବିକେ ମୁଇଁ ବହୁତ ଭଲ ପାଏସି ରୁବିକେ, ତୋର ଝିକେ ମତେ ଦେଇ ଦେ। ଆରେ ଏଇଟାକେ ନା ଦେବ, ଏଇ ମତେ ଦେ ଆଗୋ। ଆରେ ମତେ ଦେବ। ରେ ବାବୁ, ର, ର। ଆଉ ତୁଇ ମୋର୍ ଝିକେ ଭଲ ପାଏସୁ, ଇଏ ବି ମୋର୍ ଝିକେ ଭଲ ପାଏସି। ବହୁତ, ଟିକେ ଟିକେ ନାଇଁ, ବହୁତ ଭଲ ପାଏସି ଶ୍ୱଶୁର। ବେଲେ ଦୁହି ଜଣ ତାକୁ ଭଲ ପାଏସ। ମୋର୍ ଝି କାଣା ଦ୍ରୌପଦୀ ଏ, ଏ ପାଞ୍ଚଟା ଘୁଏତା କରବା? ହେଁ? ହେଟା କେନ୍ତା ହେବା? ମୋର୍ ନିକେ ତ ଆଇବା ସେ। ଆରେ, ଦେ ହଟେଇ ନା, ଆଉ ମତେ, ମୁଇଁ ବିହା ତୁଇ ଯା ହେଦି, ମତେ, ମୁଇଁ କାହିଁ ଯିମି ରେ? ବାବୁ, ବାବୁ, ଏତ୍କି କଥା କିଛି ନାଇଁ। ମୁଇଁ ଗୁଟେ ଡିସାଇଡ୍ କରଲି, ମୁଇଁ ଗୁଟେ ଭଲ ପିଲା। ହଁ, ତୁମେ ଜାଣା କହେବ, ଆମେ ସବୁ ସ୍ୱୀକାର କରମୁ। ହଁ, ମୁଇଁ ଟୁକେଲର ବୁଆ। ହଁ। ମୁଇଁ ଜାଣା କହେମି, ତାଣା ତୁମେ କରବ। ହଁ। ହଁ। ରାଜି ଅଛ? ହଁ, ମୁଇଁ ପୁରା ରାଜି ଅଛି। ମତେ ଟିକେ ଟାଇମ୍। ତୋନୁ ବି ଆହୁରି ମୁଇଁ ରାଜି ଅଛେଁ ବୋ। ମତେ ଟିକେ ଟାଇମ୍ ଦିଅ, ମୁଇଁ ଭାବୁଛି। ଆସିଗଲା, ଆସିଗଲା। କାଇଁଟା ରେ କହ ଶ୍ୱଶୁର ଜି। ଆସିଗଲା। ହେ ଶ୍ୱଶୁର ଜି, ମୋର୍ ଝିକେ ବିହା ହେଲୁନ ଯେ ଶ୍ୱଶୁର ଜି। ଆଡଭାନ୍ସ, ଆଡଭାନ୍ସ ଡାକି ଦଉଛେ। ନାଇଁ ହେଇପାରେ। ଆରେ, ଇନି କହେଲା ଶ୍ୱଶୁର, ମୁଇଁ କହେମି, ହେଁ? ତୁଇ ବଜେଇ ଦେମି ଚଟକନଟେ, ହେ ବନ୍ଧର ପାଏନ୍ ପିଇ ଯିବୁ। ହଉ, ଶୁନ, ଏଛେନ୍ ତୁମର ପରୀକ୍ଷାର ଘଡ଼ି ଆସି ଆଏଲା, ବୁଝଲ? କେନ୍ ପରୀକ୍ଷା? ଯେ ଇ ପରୀକ୍ଷା ଥି ପାସ୍ କରବ, ମୋର୍ ଝିକେ ସେ ବିହା ହେବ। ହଁ, ହଁ, ହଁ। ବୁଝଲ? ରେଡି ଅଛ? ବୋର୍ଡ ଆଇବା ହାଲବ? ସରି, ବୋର୍ଡ ଆଇବା କେନ୍? କାଣା ବୋର୍ଡ ଆଇବା? ପରୀକ୍ଷା ଦେମୁ ବେଲେ। ପରୀକ୍ଷା ଦେମୁ ବେଲେ ମୋର୍ ଝି ଲାଗି ଇହାନି ପରୀକ୍ଷା ଦେବ ତୁମେ। ଆରେ, ବୋର୍ଡ ନାଇଁ ଆସେ ବୋ। ଆରେ, ସ୍କୋୟାର ହେବା, ସ୍କୋୟାର। ଏ ବା! ଖେନା, ତୁଇ କାଁ କରି ଏନ୍ତା ହଉଛୁ ସବୁବେଲେ? ତୁଇ ଥା। ତୁମେ ଦେଖ, ମୋର୍ ଝି ହେଲା ମିର୍ଚା ଖାଏ। ଛୁଆ ଦିନୁ ସେ ମିର୍ଚା କଟୋ କଟୋ ଖାଇଦେସି ବୋ। ମୁଲା ବାଗିର୍। ବୁଝଲ? ହଁ, ମୁଲା ବାଗିର୍ କଟୋ କଟୋ ଖାଇଦେସି। ବେଲେ ଇହାନି ଯେ ଜହ ମିର୍ଚା ଖାଏବ, ସେ ମୋର୍ ଝିକେ ବିହା ହେବ। କାଁ ବୋଲଛ କହ? ପୁରା ରାଜି ଅଛେଁ। ଟିକେ ରହ, ଟିକେ, ଟିକେ। ହଁ, ହଁ। ମୋର୍ ଶ୍ୱଶୁର ନାଇଁ ଜାନି ବୋଧେ, ମୁଇଁ କେନ୍ତା ମିର୍ଚା ଖାଏସି ଯେ। ମୁଇଁ ତ କେଜି କେଜି ଡଲା ଡଲା ମିର୍ଚା ଖାଏସି। ଏ ବାବୁ, ହେଲା କି ନି ବୋ? ହେଲା, ହେଲା। ଚାଲ, ମିର୍ଚା ଭରକ। ରେଡି ଅଛ ତ? ଏକ ନମ୍ବର। ଆଚ୍ଛା, ହଉ ତିନେ, ମୁଇଁ ଇହାନି ମିର୍ଚା ଆନୁଛେଁ ଯେ। ଆନ, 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 ଆନ। ଆନୁଛେଁ, ଆନୁଛେଁ। ଏ? ତୋତେ କୁହା ହେଲା କାଁ ଯେ ବୋ, ଶ୍ୱଶୁର ଜି ନା କହୁ ବୋଲି? ମୁଇଁ କହିଲେ ଚଲବା। ଆରେ, ହେଟା ମୋର୍ ଲାଗି ବୋ, ତାକର୍ ଝିଟା। ଦେଖବୁ, ଏଛେନ୍ ଜନା ପଡ଼ବା ବୋ। ଆରେ, ମୁଇଁ ତ ଆମର୍ ଘରେ ମିର୍ଚା ତୁନ୍ ରାନ୍ଧସନ୍ ବୋ। ଓ ବେଟେ, ମିର୍ଚା। ନିଅ ଗୁଟେ ତିନେ। ଆରେ। ହଁ। ଏ, ପାଏନ୍ ବାହାରଲା, ଆଖୁରୁ ପାଏନ୍ ବାହାରଲା। ହେଁ? କେନ୍ତା, କେନ୍ତା ଲାଗଲା? ମୋର୍ ଝିକେ ବିହା ହେବ ନା ବୋ। ବିହା। ଏଇ! କାଏଁ ପଲଉଛ ବୋ? ମୋର୍ ଝିକେ ବିହା ନାଇଁ ହୋ କେଁ? ହେଁ? ମୁଇଁ ବିହା ହେମି, ଶ୍ୱଶୁର। ମୁଇଁ ବିହା ହେବୁ, ମିର୍ଚା ଗୁଟେ ଖାଇ ନାଇଁ ପାରବା। ମୁଇଁ ବିହା ହେମି। ମୁଇଁ ଟିକେ ଆସୁଛେଁ। ଆରେ, ମୁଇଁ ବିହା ହେମି, ଇ ମୋର୍ ଘର୍ ଅଛି। ହଁ, ଯା, ଯା।